Hi everyone, welcome back to my channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଜି ଦେଖୁନ୍, ମୁଇଁ ବନେଇଛେଁ ରସବରା, ଆଉ ଏଟା ମୁଇଁ ମୁଗର ରସବରା ବନେଇଛେଁ ଆଜି। ଆଉ ସେଥିର୍ ଲାଗି ଦେଖୁନ୍, ଏଟା ମୁଇଁ ପହେଲା ମୁଗକେ, ଏଟା ଦେଖୁନ୍, ପୁରା ଦେଶୀ ମୁଗ ଏଟା ମୁଇଁ ନେଇଛେଁ। ଆଉ ଏଟାକେ ମୁଇଁ ଦେଖୁନ୍, ମୁଗ୍ ଡାଲିକେ ଏଟା ମୁଇଁ ବୁତରେଇ ଦେଇଥିନି 3-4 ଘଣ୍ଟା, ଆଉ 3-4 ଘଣ୍ଟା ପରେ ଏଟାକେ ଛାଲିକେ ଛଡ଼େଇ କରି ମୁଇଁ ସବୁକେ ଏଟା ଭଲସେ ଧୁଇ କରି ରଖିଦେଇଛେଁ। ଆଉ ତାପରେ ଦେଖୁନ୍, ଇଆଡ଼େ ମୁଇଁ ଗୁଟେ ଗ୍ରାଇଣ୍ଡରର ଏଟା ବଡ଼ ଜାର୍ଟେ ନେଇଛେଁ। ଆଉ ଜାର୍ରେ ଦେଖୁନ୍, ଏଟା ମୁଇଁ ସବୁକେ ମୁଗ ଡାଲିକେ ଏଟା ମୁଇଁ ସବୁକେ ପକେଇ ଦେଇଛେଁ। ଆଉ ଏଟାକେ କିନି ଚିକନ୍ କରି କରି ବାଟିଦେମା। ଆଉ ଏଟାକେ ଟିକେ ଖଦଡ଼ା କରି କରି ନି ବାଟିବେ, ଖଦଡ଼ା କରି କରି ବାଟିଲେ ଆମର୍ ରସ୍ଟା ଭିତରକେ ଯାଇ ନି ପାରେନ, ତ ସେଥିର୍ ଲାଗି ଭଲସେ ଚିକନ୍ କରି କରି ଏଟାକେ ବାଟ୍ମା। ଆଉ ସେଥିର୍ ଲାଗି ଦେଖୁନ୍, ଏଟା ମୁଇଁ ଭଲସେ ଚିକନ୍ କରି ବାଟି ଦେଇଛେଁ। ଆଉ ତାପରେ ଏଟା ଦେଖୁନ୍, ଗୁଟେ ଜାଗାରେ ଏଟାକେ ସବୁକେ କାଢ଼ି ଦେଇଛେଁ। ଆଉ ଏଥିରେ ଦେଖୁନ୍, ମୁଇଁ ଦେଇ ଦେଇଛେଁ ଟିକେ ସୁଜି। ସୁଜି ଦେଲେ ବହୁତ ବଢ଼ିଆ ହେସି, ପୁରା ବହୁତ ବଢ଼ିଆ ସେ ଫୁଲସି, ଆଉ ରସ୍ ବି ପୁରା ବହୁତ ବଢ଼ିଆ ସେ ଭିତରକେ ଯାଇ ପାରସି। ସୁଜି ଟିକେ ଦେଲେ ବହୁତ ବଢ଼ିଆ ହେସି। ଆପଣମାନେ ଚାହିଁଲେ ସୁଜିକେ ସ୍କିପ୍ କରିପାରବେ। ତାପରେ ଦେଖୁନ୍, ଏଥିରେ ମୁଇଁ ଦେଇଛେଁ ଟିକେ ଲୁଣ ଆଉ ଟିକେ ଖାଇବା ସୋଡ଼ା। ଖାଇବା ସୋଡ଼ା ମୁଇଁ ବହୁତ କମ୍ ଦେଇଛେଁ ପୁରା ଦେଖୁନ୍, ଆଉ ବେଶୀ ଦେଲେ ଭଲ୍ ନି ହୁଏ, ତ ସେଥିର୍ଲାଗି ବହୁତ କମ୍ ଦେଇଛେଁ। ଆଉ ଲୁଣ ବି ଟିକେ କମ୍ ଦେଇଛେଁ, ଆଉ ଯେନ୍ତା କି ଆମର ମିଠାର ସ୍ୱାଦଟା ଯେନ୍ତା ଜଣା ପଡ଼ବା। ତାପରେ ଏଟାକେ ଦେଖୁନ୍, ମୁଇଁ କଭର୍ କରିଦେଇଛେଁ, ଆଉ ଏଟାକେ ଘଣ୍ଟେ ତକ୍ ରେଷ୍ଟ କରବାର୍ ଲାଗି ଛାଡ଼ି ଦେଇଛେଁ। ଯେହେତୁ ମୁଇଁ ସୁଜି ଦେଇଛେଁ, ତ ସେଥିର୍ଲାଗି ଫୁଲବାର୍ ଲାଗି, ସେଥିର୍ଲାଗି ଘଣ୍ଟେ ଛାଡ଼ି ଦେଇଛେଁ। ତାପରେ ଇଆଡ଼େ ଦେଖୁନ୍, ଗୁଟେ କଢ଼େଇଟେ ନେଇଛେଁ, ଆଉ କଢ଼େଇରେ ମୁଇଁ ଅଧା ମଗ୍ ପାନି ଦେଇ ଦେଇଛେଁ, ଆଉ ଅଧା କେଜି ମୁଇଁ ଚିନି ଦେଇଛେଁ। ଆପଣମାନେ ଯେତେ ଚିନି ନେବେ, ସେତେ ପାନି ନେବେ, କ୍ୱାଣ୍ଟିଟି ସମାନ ରଖବେ ଦୁଇଥିର। ଆଉ ତାପରେ ଏଟାକେ ଆମେ ଭଲସେ ମିକ୍ସ କରିଦେମା, ଯେନ୍ତା କି ଚିନିଟା ଜଲ୍ଦି ମେଲ୍ଟ ହେଇଯିବା। ଆଉ ଏଟାକେ ଦେଖୁନ୍, ମୁଇଁ ଘାଣ୍ଟି ଦେଇଛେଁ ଭଲ୍ କରି। ଆଉ ଏଥିରେ ମୁଇଁ ଦେଇ ଦେଇଛେଁ ଚାର୍ ପାଞ୍ଚଟା ଇଲାଇଚି, ଆଉ ଏତାର ଫ୍ଲେଭରଟା ବହୁତ ବଢ଼ିଆ ଲାଗ୍ସି ଏଥିରେ। ଆଉ ଇଲାଇଚିକେ ଦେଖୁନ୍, ମୁଇଁ ଏନ୍ତା ଫାଲ୍ ଫାଲ୍ କରି କରି ପକେଇ ଦେଇଛେଁ ଏଥିରେ। ଆଉ ଏଟାକେ 5-6 ମିନିଟ୍ ତକ୍ ଫୁଟେଇଦେମା, ଯେନ୍ତା କି ଆମର୍ ଚିନିଟା ପୁରା ମେଲ୍ଟ ହେଇଯିବା। ଦେଖୁନ୍, ଏଟାକେ ମଝିରେ ମଝିରେ ଏନ୍ତା ଚଲଉଥିବେ, ଚିନିଟା ଜଲ୍ଦି ଯେନ୍ତା ମେଲ୍ଟ ହେଇଯିବା। ଆଉ ଦେଖୁନ୍, ଏଟା ବେଶୀ ଏଟାକେ ଗାଢ଼ା କରବା ନାଇଁ ନା, ରସବରାରେ ରସ୍କେ ବେଶୀ ଗାଢ଼ା ନି କରାଯାଏ। ଏନ୍ତା ଜଷ୍ଟ ଏଟା ଫୁଟି ସାରିଲା ପରେ 5-6 ମିନିଟ୍ ପରେ ଏଟାକେ ବନ୍ଦ କରିଦେମା, ଏନ୍ତା ଟିକେ ପାଣିଆ ଏକା ରହେସି। ଆଉ ତାପରେ ଦେଖୁନ୍, ଏଟା ମୁଇଁ 5-6 ମିନିଟ୍ ପରେ ଫୁଟି ସାରିଲା ପରେ ଏଟାକେ ବନ୍ଦ କରିଦେଇଛେଁ। ଆଉ ଇଆଡ଼େ ଦେଖୁନ୍, ଆମର ବେଟରଟା ଯେନ୍ ଆମେ ବାଟିକେ ରଖିଥିନା, ଏଟା ବି ରେଡ଼ି ହେଇଗଲାନ। ଦେଖୁନ୍, କେତେ ଗାଢ଼ା ହେଇଯାଇଛେ ପୁରା, ଆଉ କେତେ ଫ୍ଲଫି ହେଇଯାଇଛେ। ଆଉ ଏଟାକେ ଦେଖୁନ୍, ଆଉ ବେଶୀ ଯଦି ପାଣିଆ ହେଇଥିବା ବେଲେ ଆମର୍ ବରାର ସାଇଜଟା ଭଲ୍ ନି ହୁଏନ, ଆଉ ତେଲ୍ ବି ବେଶୀ ପିଇସି, ତ ସେଥିର୍ଲାଗି ବେଶୀ ପାଣିଆ କରି ନି ବାଟବେ। ଦେଖୁନ୍, ଏଟା ପୁରା ବରା କରବାର୍ ଲାଗି ବହୁତ ବଢ଼ିଆ ହେଇଛେ। ତାପରେ ଦେଖୁନ୍, ଇଆଡ଼େ ମୁଇଁ ଗୁଟେ କଢ଼େଇ ନେଇଛେଁ, ଆଉ କଢ଼େଇରେ ଏଟା ତେଲ୍ ଗରମ କରବାର୍ ଲାଗି ରଖିଦେଇଛେଁ। ଆଉ ତେଲ୍ ଗରମ ହେଇ ସାରିଲା ପରେ ଏଟା ଆମେ ଗୋଲ୍ ଗୋଲ୍ କରି ଏଟା ସବୁ ବରାକେ ଇନ ଛାନିଦେମା। ଆପଣମାନେ ଚାହିଁଲେ ଆପଣମାନଙ୍କର ହିସାବରେ ଆପଣମାନେ ଛୋଟ୍ ବଡ଼ ବରାର ସାଇଜଟା ରଖିପାରବେ। ଦେଖୁନ୍, ଆଉ ତଲ୍ ଆଡ଼ୁ ଟିକେ ବ୍ରାଉନ୍ କଲର୍ ହେଇ ସାରିଲା ପରେ ତାପରେ ଆଉ ଗୁଟେ ସାଇଡ଼୍କେ ଆମେ ଉଲ୍ଟେଇ ଦେମା। ଆଉ ସାଙ୍ଗେ ସାଙ୍ଗେ ଯଦି ଉଲ୍ଟେଇ ଦେବେ ବେଲେ ଆମର୍ ମୁଗଟା ବହୁତ ସଫ୍ଟ ହେସି, ତ ସେଥିର୍ ଲାଗି ସାଙ୍ଗେ ସାଙ୍ଗେ ଉଲ୍ଟେଇ ଦେବେ ବେଲେ ବିଲିଯିବା। ତ ସେଥିର୍ ଲାଗି ଟିକେ ତଲ୍ ଆଡ଼ୁ ଟିକେ ବ୍ରାଉନ୍ କଲର୍ ହେଇ ସାରିଲା ପରେ ତାପରେ ଆଉ ଗୁଟେ ସାଇଡ଼୍କେ ଉଲ୍ଟାବେ। ଆଉ ଦୁଇ ସାଇଡ଼୍ ଦେଖୁନ୍, ବ୍ରାଉନ୍ କଲର୍ ହେଇ ସାରିଲା ପରେ ଭଲସେ ଯେନ୍ତା ସିଝି ଯିବା, ତାପରେ ଏଇଟା ମୁଇଁ ସବୁକେ ଦେଖୁନ୍ କାଢ଼ି ଦେଇଛେଁ। ଆଉ ଏଟାକେ ମିଡ଼ିୟମ୍ ଟୁ ଲୋ ଫ୍ଲେମ୍ରେ କରବେ, ବେଶୀ ଯଦି ହାଇ ଫ୍ଲେମ୍ରେ କରିଦେବେ ବେଲେ ଉପରଟା ଟାନ୍ ହେଇଯିବା, ଆଉ ଉପରଟା ବେଶୀ ଲାଲ୍ ହେଇଗଲେ ଆଉ ରସ୍ଟା ଭିତରକେ ଯାଇ ନି ପାରେନ, ତ ସେଥିର୍ ଲାଗି ଟିକେ ମିଡ଼ିୟମ୍ ଫ୍ଲେମ୍ରେ କରବେ। ତାପରେ ଦେଖୁନ୍, ଏଟା ବରା ହେଇ ସାରିଲା ପରେ ତାପରେ ଏଇଟା ମୁଇଁ ସବୁ ଚିନି ରସ୍ରେ ସାଙ୍ଗେ ସାଙ୍ଗେ ଏକା ପକେଇ ଦେଇଛେଁ। ଆଉ ଚିନି ରସ୍କେ ଟିକେ ତ ମୁଇଁ ଥଣ୍ଡା କରିଥିନି, ବେଶୀ ଗରମ କଲେ ଜଲ୍ଦି ବିଲିଯିବା ବରାଟା, ତ ସେଥିର୍ଲାଗି ଟିକେ ଜଷ୍ଟ ଥଣ୍ଡା କରି କରି ଏଟାକେ ଆମେ ପକାମା। ଆଉ ଏଟା ପକେଇ ସାରିଲା ପରେ ଦେଖୁନ୍, ଏଟାକେ ମୁଇଁ ଭଲସେ ମିକ୍ସ କରିଦଉଛେଁ, ଯେନ୍ତାକି ଆମର୍ ଚିନିର ରସ୍ଟା ଭିତରକେ ବି ସବୁଆଡ଼େ ଯାଇପାରବା। ଦେଖୁନ୍, ରେଡ଼ି ହେଇଗଲା ଆମର୍ ରସ୍ ବରା। ବହୁତ ଇଜି ରେସିପି ଗୁଟେ, ଆଉ ବହୁତ ବଢ଼ିଆ ବି ଲାଗ୍ସି ଖାଇବାର୍ ଲାଗି। ଆଉ ଏଇଟା ଆମର୍ ଓଡ଼ିଆମାନଙ୍କର ଘରେ ତ ସମସ୍ତଙ୍କର ଘରେ ପ୍ରାୟ ବନିଥିସି, ସବୁ ପର୍ବପର୍ବାଣୀରେ, ସବୁ ପୂଜା ପାଠରେ ବି ଆମେ ବନାସୁଁ। ତ ଦେଖୁନ୍, କେନ୍ତା ଲାଗଲା ଆମର୍ ରେସିପିଟା, ଆପଣମାନେ ସିଓର କମେଣ୍ଟରେ କହେବେ। ଏଇଟା ମୁଇଁ ଗୁଟେ ବରା ଦେଖୁନ୍ ନେଇଛେଁ, ଆପଣମାନଙ୍କୁ ଦେଖେଇ ଦଉଛେଁ କେତେ ସଫ୍ଟ ହେଇଛେ ଦେଖୁନ୍, ଆଉ ରସ୍ ବି ପୁରା ବଢ଼ିଆ ସେ ପୁରା ଭିତରକେ ଯାଇଛେ ଦେଖୁନ୍, ଆଉ ଭଲସେ ଭିତରେ କେତେ ସଫ୍ଟ ବି ହେଇଛେ ଦେଖୁନ୍। ଆଉ ଭିତରେ ଯଦି ଏନ୍ତା ଗୁଠଲି ରହିଯିବା ବେଲେ ଭଲ୍ ନି ହୁଏ, ରସ୍ ବି ଭିତରକେ ଯାଇ ନି ପାରେ। ଦେଖୁନ୍, ଭିତରେ କେତେ ସଫ୍ଟ ହେଇଛେ ପୁରା, ଆଉ ରସ୍ ବି ପୁରା କେତେ ବଢ଼ିଆ ସେ ଭିତରକେ ଯାଇଛେ। ଆଉ ଏନ୍ତା ହେଲେ ଏକା ରସ୍ ବରାଟା ଭଲ୍ ଲାଗ୍ସି। ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଭିଡ଼ିଓକେ ଟିକେ ଲାଇକ୍ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କ ସାଙ୍ଗେ ଟିକେ ମୋର୍ ଭିଡ଼ିଓକେ ସେୟାର କରିଦେବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଦେଖୁଛନ୍, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ଆଉ ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯାର୍ ଦ୍ୱାରା କି ମୋର୍ ଭିଡ଼ିଓର ସବୁ ନୋଟିଫିକେସନ୍ଟା ଆପଣମାନଙ୍କର ପାଖକେ ପଲେଇ ଆସ୍ବା। ତ ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ରସବରା। ବହୁତ ବଢ଼ିଆ ରେସିପି ଗୁଟେ ଆଉ ବହୁତ ବଢ଼ିଆ ବି ଲାଗ୍ସି ଖାଇବାର୍ ଲାଗି। ଆପଣମାନେ ବି ଏନ୍ତା କରି ଘରେ ଥରେ ସିଓର ଟ୍ରାଏ କରି ଦେଖୁନ୍। ଆରୁ ଆଗ୍କେ ତ ରଥଯାତ୍ରା ଆସୁଛେ, ଆପଣମାନେ ବି ଏନ୍ତା କରି ଘରେ ବନେଇ କରି ଖାଉନ୍। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ରସବରା। କେତେ ବଢ଼ିଆ ସେ ଦେଖୁନ୍, ପୁରା ସଫ୍ଟ ହେଇଛେ ଆଉ ବହୁତ ବଢ଼ିଆ ସେ ବନିଥିଲା ପୁରା। ଆଉ ରଖୁଛେଁ ଫ୍ରେଣ୍ଡସ୍, ଦେଖା ହେମା ଆଉ ଗୁଟେ ଭିଡ଼ିଓରେ। ବାଏ ବାଏ।